ହ୍ୟାଲୋ, ହାଇ ପ୍ରିୟ ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କର ପିରାଜ କେପତି, ଆଉ ଆପଣମାନେ ବହୁତ ଭଲରେ ଥିବେ ବୋଲିକରି ଆଶା ବିଶ୍ୱ ଦର୍ଶକ ସମାଜ। ଆଉ ଆଜି ତ ହେଲା ଯାହାକି ଶ୍ରାବଣ ମାସର ଲାଷ୍ଟ ସୋମବାର। ଆଉ ଲାଷ୍ଟ ସୋମବାରରେ ଆମର ଭକ୍ତମାନେ ଯେନ୍କି ଆମର ବୋଲବମ୍ ଭକ୍ତ, ଆମର ବର୍ତ୍ତନଶ୍ରୀର ବିଚାର କଲୁ ଯେ ଆଜି ଗୁଟେ ସମସ୍ତଙ୍କ କାଜେ ଅନ୍ନ ପ୍ରସାଦର ଭୋଜି ଗୁଟେ ହେବା ବୋଲିକରି। ଆଉ ତାପରେ ଆଜି ଆମର ଅନ୍ନ ପ୍ରସାଦର ଭୋଜି ଗୁଟେ ଅଛେ ଛୋଟିଆଟା। ଆଉ ଚଲନ୍, କାଣା କାଣା ଅଛେ ସେ ବିଷୟରେ ଆପଣମାନକେ ଦେଖଉଛେଁ, ଭିଡ଼ିଓରେ ଲାଗି ରହିଥନ୍। ହର ହର ମହାଦେବ। ଫାଇନାଲି ଗାଇଜ୍, ଆଜି ହଉଛେ ଲାଷ୍ଟ ସୋମବାର, ଆଉ ଆଜି ଆମର ଭୋଜି ଅଛେ ସମସ୍ତଙ୍କର କାଜେ। ବେଲେ ଆମର ଅନ୍ନ ପ୍ରସାଦ ଯାହାକି ଅଛି ସବକର କାଜେ କରାଯାଇଛେ। ଆରୁ ଆମର ଭାଇନା ବାହାର କରୁଛନ୍, ଦେଖୁଛନ୍ ସବୁ ଆମର ଶାଗ ସବଜି କାଲି ଘିନା ବିକିନା କରିଦେଇଥିଲୁ। ବରବଟି ବି ଆଣିଛୁ, ସବୁ ଅଛି। ଭେଜା, ତାପରେ ଏପାର ଅଛି ପତରକୋବି ସବୁ। ଆରୁ ଆମର ମାନେ ଆନୁଛନ୍ ଏଇଟା କାଠ ଦେଖୁଛ ପୁରା, ଯେନ୍କି ପୁରା ଆମର ମେନ୍ ମିସ୍ତ୍ରୀ, ମେନ୍ ରନ୍ଧିଆକେ ଜଗିଥିଲୁ ଆକ୍ଚୁଆଲି। ମାନେ ହାଇ ସେନ କରିଦିଅ। ୟା, ବଢ଼ିଆ ଅଛି ତ। ଆରୁ ଜୁଏ ଜୁଆ ବି ଧରି ସାରିଲୁନ, ମାତ୍ର ହଣ୍ଡୋଲା ନାଇଁ ଆବାର, ସବୁ ସାମାନ ପଲେଇଲାନ। ଆରୁ ସମସ୍ତେ ଗୋଟେ ଗୋଟେ କରି ଆସୁଛନ୍, କାଏଁ କାଜେ କି ଲାଷ୍ଟ ସୋମବାର ଟିକେ ଲେଟ୍ ହେବା ନିହାତି। ଏଇଟା ହଉଛି ଆମର ଗାଁର ମଣ୍ଡି, ଦେଖୁଥିବେ ପୁରା। ଆଉ ମଣ୍ଡିରେ ଭୋଜି ହେବା ଆଜି, ସମସ୍ତଙ୍କର କାଜେ ଅନ୍ନ ବ୍ୟବସ୍ଥା କରାଯାଇଛି। ଆରୁ ଏ ଭଲ ଆମର ଟଙ୍କେ ବବା ପଲେଇ ଆଲା, ଆର୍ ଗେବି ଦଉଛେ ନା କେଁଟା। ଭଲ ଅଛନ୍ ଆମର ଢୁସ୍ ନାନୀ, ମିଟୁ ନାନୀ, ସମସ୍ତେ ପୁରା ବଢ଼ିଆ ତ। ପୁଡ଼ିଆ ଖାଇଦେଲି ହୋ, ସଦା ସଦା। ଏ ବାଲା ଅଛନ୍ ମାନେ ପୁରା ରୋମିଓ ଲାଲା ଖେଜି। ଆରୁ ମାନେ ପୁରା ତସା କାଜେ ଫେମସ୍, ଯେନ୍ ବ୍ୟାଣ୍ଡ ବାଲେ ଯଦି କଣ୍ଟାକ୍ଟ କରବାକେ ଚାହୁଁଛେ ବୋଇଲେ କଣ୍ଟାକ୍ଟ କରବ। ମାନେ କେ ନି ମିଲବାର ଭଲ୍ ପାର୍ଟି ଗୁଟେ। ହେଁ? ହେଟା ପଛର କଥା ହେ। ସବୁ ପଲେଇ ଆଇଲାନ ଆରୁ ଅସଲି ସାମାନ ଆମର ନି ଆବାର୍। ଟାଣ ଟୁଡ଼ି। ଫାଇନାଲି ଗାଇଜ୍, ଆମର ଟ୍ରାକ୍ଟର ବି ପଲେଇ ଆଇଲା, ଦେଖୁଛନ୍, ଟ୍ରାକ୍ଟରରେ ସବୁ ସାମାନ। ଆମର ଭାଇନା ଫକୀର ଚଲଉଛେ। ଆରୁ ସୈନ୍ୟ ବଲ ଦେଖୁଛ, ପୁରା ଖତରା ଅଛନ୍ ପୁରା। ବଣାବା ଖେଣୁନ୍ ସବେ ଅଛନ୍ ପୁରା। ଆରୁ ଆମର କାଠ ଦୁହାରା ଚାଲଲା ଏବେ, ଦେଖୁଛନ୍ ସୈନ୍ୟ ବଲ। ଆରେ ମାନେ ତ କୁରକୁରି ଝାଡ଼ି ଦେଉଛନ୍ ନା, ଆଜ୍ ଉପାସ ପାରା ଦିନ ଦେଖୁଛ। ଆର୍ ମହା ମୁସ୍କିଲ କଥା ହେ। ତାର ଡିପାର୍ଟମେଣ୍ଟ କରୁଛେ ଦେଖୁଛ, ଡେକ୍ ବଜାବାର ଡିପାର୍ଟମେଣ୍ଟ ଚାଲିଛେ, ଲାଇନ୍ ଲୁନା କାମ। ଆରୁ ଆମର ସଚିନ ବି ପଲେଇ ଆଲା ନା। କେନ୍ତା ତମର ସାଇଡ୍ ଭୋଜି ଫାଜି ନି ହବାର କେଁ? ଆମରଟା ରାଗିପୁର ଭିତରେ ହେବା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେ ଆଜି ଆମର ସାଇଡ୍ ଆମନ୍ତ୍ରଣ ହେ ହୋ, ହେଲା। ହଇ। ବୁଲାବୁଲି ନି, ପୁରା ଅତିଥି ହେ ନା, ହେଲା। ଆରୁ ଆମର ମାନେ ଆଲୁ ଉଲା ଧୁଇ କରି ପଲେଇଲେ ଦେଖୁଛ ରେଖା ସବେ। ଆରୁ ଆମର ଟଙ୍କେ ବୋବା କେଁଟା ଖାଇଛୁ ବୁଆ? ଭିଟାମିନ୍ ଏ। ହଁ। ଟାଙ୍ଗି ଗୋଟେ ମାତ୍ର ପାଇଛୁ, କାହିଁ ନ ମିଲଲା ଯେ ଏଇଟା ଆକ୍ଚୁଆଲି। ଏଇଟା ଆମର ଲାଇନମ୍ୟାନ୍ ବୋବାର। ଓହୋ, ଲାଇନମ୍ୟାନ୍ ବୋବାରଟା କେ, ଓହୋ। ପୁରା ଆମେରିକାରୁ ମଗା ଯାଇଛେ। ଇଫାଲ ଆମର ଯାଦୁବାଲା ଆରୁ ମାନେ କରି ପୁରା ଭିଟାମିନ୍ ବି କାଟା ଯାଇଛେ ନେ। ହେଟା ଭିଟାମିନ୍ ସି। ଆଚ୍ଛା। ଆରୁ ଆବାଲ ଅଲସିଆ ମାନେ ସବୁ ବସିଛନ୍ ଦେଖୁଛ, ଯେତେ ବସଲାଟା ସବୁ ଅଲସିଆ। ବଣାବା ଖାଲି ଉକବାଟା ଜାନସି ଦେଖୁଛ। ଆରୁ ଆମର ଜୁଏ ଜୁଆ ବି ଧରେ ଗଲା ନାଇଁ ଫା। ଦୁଇଟା ହଣ୍ଡଲା ବସଲା ନାଇଁ ଫା, ଢୁସ୍ ନାନୀ ରନ୍ଧିଆ ସାଜିଛେ। ହେଁ? ଆଚ୍ଛା, ଆଚ୍ଛା। ଆରୁ ସେ ସାଇଡ୍ ଗୋଟେ ବଡ଼ ଗ୍ରୁପ୍ ବସିଛନ୍ ଦେଖୁଛ, ପୁରା ବାବା ଗ୍ରୁପ୍ ଏଦେ। ସେ ନ ଦେଖିଛନ୍, ଏଟା ବଡ଼ ଗ୍ରୁପ୍ ଏଟା। ଆର୍ ଇଫାଲ ଆମର କେଚା ମାନେ ଅଛନ୍ ଦେଖୁଛ ପୁରା। ଆଉ ବହୁତ ବଢ଼ିଆ ସୁବିଧା ମାନେ ଅଛେ, ଯାକି ଦେଖ ଏବେ ଲାଇଟ୍ର ସୁବିଧା ଗୋଟେ ହେଇଗଲା ମଣ୍ଡିରେ, ତାପରେ ପାଏନ୍ର ସୁବିଧା ଗୋଟେ। ପାଏନ୍ ଆନି ଯିବାକେ ନି ପଡ଼ବାର୍ ନା, କେନ ଭୋଜି ଫାଜି କେ ଯେ ଏକ ନମ୍ବର ପୁରା ସବୁଥିର୍ ସୁବିଧା ଗୋଟେ ହେଇଯାଇଛେ, ଆର୍ ଗୋଟେ ବହୁତ ବଢ଼ିଆ କାମ ହେଇଛେ। ଆର୍ ଫାଇନାଲି ଗାଇଜ୍, ଆମର ସମସ୍ତ ବୋଲବମ୍ ଟିମ୍ ଅଲରେଡ଼ି ପଲେଇ ଆସଲେ, ଦେଖୁଛନ୍ ପୁରା ସମସ୍ତେ। ଆଉ ସମସ୍ତେ ପନିପରିବା କାଟବାର୍ ଥି ବ୍ୟସ୍ତ ପୁରା। ଇଫାଲ ବରବଟି କାଟୁଛନ୍ ଆମର ପପୁ, ସମସ୍ତେ ପୁରା ଦେଖୁଛନ୍। ଆର୍ ସବେ ଯାର୍ କାମରେ ସେ ପୁରା ଭିଡ଼ିଛନ୍, ପୁରା ପାତରଘଣ୍ଟା କାଟା କୁଟି ଠାନୁ ସବୁ ପୁରା ଚାଲିଛେ। ଆରୁ ପୁରା ଆଜି ପୁରା ଲାଷ୍ଟ ସୋମବାର, ସେଥିର୍ କାଜେ ସମସ୍ତେ ଭିଡ଼ା ଭିଡ଼ି କରି କରି ପୁରା ଯାର୍ କାମରେ ସେ ପୁରା ବିଜି ରହିଛନ୍। ଆଉ ଚଲନ୍ ଦେଖୁଛେଁ ଆଗକେ କାଣା କାଣା ହଉଛେ ଯେ। ଗାଇଜ୍, ଆମର ଭାତ ହେଇଗଲା, ଦେଖୁଛନ୍, ରେଡ଼ି। ଆଉ ତରକାରୀ କାଜେ କଟା କୁଟି ଚାଲିଛେ ତା ରେଡ଼ି। ଆରୁ ଦୀପାଲ, କାଣା ବସିଛେ ଭାଇନା? ଡାଲି। ଏଇଟା ହଉଛେ ଆମର ଫୁଲକୋବି, ପତରକୋବି ଘଣ୍ଟା ଘୁଣ୍ଟି ଚାଲିଛେ। ଆରୁ ଏଇଟା ହେଇଗଲାନ ଡାଲି ଆମର। ଡାଲି ଟିକେ ଦେଖା। ଆମର ଡାଲି ହେଇଗଲାନ ଏଇଟା। ଗୋଟା ମୁଗ ଦାଏଲ। ଆରୁ ହିପାଲ ଗୋଟେ ଦେଖୁଛନ୍, ତାସ୍ ପିଟା ଚାଲିଛେ, ଗୋଟେ ଗ୍ରୁପ୍ ରେଡ଼ି। ଫାଇନାଲି ଗାଇଜ୍, ଆମର ହେଇଗଲା, ଦେଖୁଛନ୍, ଇଫାଲ ଭାତ, ଦାଏଲ, ତରକାରୀ, ଆରୁ ସବୁ ଲୋକ୍ ବି ବସଲେନ। ଫାଇନାଲି ଆମର ଅନ୍ନ ଭୋଗ ଚାଲଲା, ଦେଖୁଛନ୍। ସମସ୍ତେ ଆସିଛନ୍, ଆରୁ ଆମର ଟଙ୍କେ ବବା ଭାତ ଧରିଛେ, ରେଡ଼ି। ଏଇଟା ସବ୍ ଅଲସିଆ ଗ୍ରୁପ୍। କାଣା ବଡ଼? କେତେଟା ଆଲୁ, କେତେଟା ଅଛେ ତ ଗନ୍ ତ ଟିକେ ଦେଖିବି। କାଣା ମାନେ? ୟା, କାଣା ହସି ହୋ, ୟୋ। ୟୋ। ଆମର କେଚା ମାନେ ଦେଖୁଛ। କାଣା ଯାଦୁ ବାଲା? କାଣା ବାଡ଼ୁ ହେ? ପୁରା ଖାଲି ବାଡ଼ୁ ହେ ନା, ନାଇଁ? ଏରା ଆମର ଲାଲ କରୁ ଅଛନ୍, ଇଖନ୍ ଦେଖୁଛ ପୁରା। ପୁରା ଲାଲ କରିଦବା ନାଇଁ। ବଣା ବାଘ ଅଛନ୍ ପୁରା। କାଣା ମାନେ? ତମର ଦୁଦା ଖେଲନା ହୋ? ହଁ। ଇ ବାଲା ଅଛନ୍ ଆମର ମାନେ, ୟା, ଖତରା ହେ ହୋ। ଆର୍ ଗୋଟେ ଥର ହେଇ କର ଦେଖ ନା। ଆରେ ଆମର କୁନ୍ଦି ଅଛନ୍ ଇଫାଲ ଦେଖୁଛ। କାଣା ହସି ତ ପୁରା 400 ଟଙ୍କା ହେ ମାନେ ଚାଲିଛେ ହେନ୍ତି ହେ। ଆମର ଭୋଜି ଯେତେବେଲେ ଲାଷ୍ଟ ହେଲା, ଏତ୍କି ବେଲେ ଦେଖୁଛନ୍, ବଡ଼ ପେନ୍ ବି ଆସିଛେ ପୁରା ମାରି, ପୁରା ଖତରା ପେନ୍ ହେ କେରବେରା ଥିସି। ଆରୁ ଏବେ ଆମର ହଣ୍ଡା ହଣ୍ଡି ସବ୍ ଧୁଆ ଚାଲିଛେ, ଦେଖୁଛନ୍ ପୁରା। ପୁରା ପେନ୍ ଧୁରକୁଟ ଛାନି ମାରିଛେ। ପୁରା ପେନ୍‌ର ଅଭାବ ନି। ଆର୍ ଫାଇନାଲି ଗାଇଜ୍, ସବୁ ସରଲା ଆମର, ଯାହାକି ଆଜିର ଆମର ଅନ୍ନ ଭୋଜିଟା ସମସ୍ତଙ୍କର କାଜେ। ଆଉ ବହୁତ ସୁନ୍ଦର ସୁରୁଖୁରୁ ଭାବରେ ହେଇଛେ। ଆଉ ଆମର ବୋଲବମ୍ ଭକ୍ତମାନେ ସମସ୍ତେ ଦେଖୁଛନ୍, ପୁରା ବହୁତ ଖୁସିରେ ଲାଷ୍ଟକେ ନାଚା ଡେଗା କରୁଛନ୍। ଆପଣମାନେ ଚାଲନ୍ ଦେଖୁଛେଁ ଆଜିର ନାଚା ଡେଗା ଭିଡ଼ିଓ କେନ୍ତା ହଉଛେ ଯେ। ଆଉ ଗୀତଟା ତ ଆକ୍ଚୁଆଲି କପିରାଇଟ୍ ବତାବା, ସେଥିଲାଗି ମୁଁ ଅଲଗା ମ୍ୟୁଜିକ୍ ଗୋଟେ ଦେଉଛେଁ। ଆଉ ଆପଣ ଫାଇନାଲି ଲାଷ୍ଟରେ ଆମର ସବୁ ସରଲା, ଆର୍ ଏବେ ଟ୍ରାକ୍ଟରରେ ଆମର ଲୋଡ ହେଲା। ଆର୍ ବା ଚାଲଲେ ଆମର ଯାଦୁ ବାଲା ଏଟା ଧରସେ ନଉଛନ୍ ପୁରା। ସବୁ ସରଲା ଆମର, କୁନ୍ଦି ଦେଖୁଛ ମାନେ। ଇହାଦେ ଗୋଟେ ହାତେ ଟେକି ଦଉଛନ୍ ପୁରା।